ଭିଡ଼ ଦେଖି ପାରୁଥିବ କା। ଟିକେ ଧ୍ୟାନ ସେ ଦେଖ, ଖାଲି ଭିଡ଼ ଦେଖ, ଭିଡ଼। ବବଲୁ ପେରିଆ, ବବଲୁ ପେରିଆ ସୋନପୁରର, ଆପଣ କେନ୍ ଅଛନ୍ ଆଜ୍ଞା, ଆସିକି ଆମର କମିଟିରେ ଭୋଟ କରିବେ। ଭକ୍ତର ଭିଡ଼କେ ପ୍ରସାଦ ବି ସରି ଯାଇଛେ। ଆସ ପଛେ ଦେମା ବୋଲଛନ୍, ଦେଖି ପାରୁଥିବ ଭିଡ଼ ବି ଯେତେ ତୁନ୍। ପ୍ରସାଦ ଟିକେ ଖାଇବ ବେଲେ ବି ତାର ମାନେ ତମକୁ କଷ୍ଟ କରବାର୍ କେ ପଡ଼ବା ମହାପ୍ରଭୁ ରିତର ଲାଗି। ଜୟ ଶ୍ରୀରାମ, ଜୟ ମା ସମଲେଇ। ତ ଆଜି ଆମେ ଦେଖି ଯାଉଛୁଁ କପାସିରା ଡହକଗୋଡ଼ର ଯେନ୍ ହଉଛେ 1008 ଯଜ୍ଞ ନାଇଁ ହଉଛେ, ଆମର୍ ବିଶ୍ୱଶାନ୍ତି ରାମ ଯଜ୍ଞଟା, ସେଟା ଦେଖି ଯାଉଛୁଁ। ତ ହେନ୍ତା ଯିବାର ଆଗରୁ ବି ପ୍ଲାନ୍ଟା ଥିଲା, ତ ନି ଘରର୍ ଯେତେବେଲେ ସବ୍ ଫ୍ୟାମିଲି ବାହାରଲେ ବେଲେ ଫ୍ୟାମିଲି ସାଙ୍ଗେ ଯିବାର୍କେ ପଡୁଛେ। ତ ଚାଲ ଆଗକେ ଚାଲ, ଦେଖମା କାଣା କାଣା ହଉଛେ, କାଣା କାଣା ତାର୍ ଯଜ୍ଞରେ କେତେ ଲୋକ୍ ବସୁଛନ୍, କାଣା କାଣା ସବୁ ଡିଟେଲ୍ସ ଦେଖମା। ଠିକ୍ ଅଛେ, ଭିଡ଼ିଓରେ ବନେ ରହ, ବାଟେ ଦେଖମା। ए, गाड़ी स्टार्ट कर। चल, ए, चप्पल छोड़। ତ ଆମର୍ ଇଟା ଦେଖି ପାରୁଥିବ, ଆମେ ସବ୍ ଇଟା ଷ୍ଟାର୍ଟ ହେଇଗଲା, ଠେଲା କୁଚା ହେଇକରି ବସି ବସା ଦେଇଛୁଁ। ମୋର୍ ମମି ବଇଛନ୍ ପାଖେ ପାଖେ। ମୋର୍ ମମି, ଇଟା ମୋର୍ ଭାଇ, ମାନେ ସବୁ ଇଟା ମୋର୍ ଦଦା ଟିକେ ଅଛନ୍। ଦେଖି ପାରୁଥିବ ପୁରା ସବ୍। ଚାଲ, ଆଗକେ ଦେଖୁଛେଁ, ଚାଲ। ଦେଖତେ ଚାଲ, ଦେଖମା। Something fake to me now. I wanna wake up with you in the morning. Say what you wanna say to me now. I wanna wake up with you in the morning. Something fake to me now. I wanna wake up with you in the morning. Turn this room, turn it to an ocean. Let me float around. Eyes closed, eyes closed, like we're dreaming even when we're not. You and me got a whole other meaning, I don't know. ତ ଇଟା ଆଗକେ ଗଲେ ଚେରୁପାଲି, ଚେରୁପାଲି ଆମର୍ ଟାଉନ୍ ଭିତରକେ ଯିବାର୍ ନି ପଡ଼େ, ବାହାରେ ବାହାରେ ଅଛେ ଆମର୍ ଇଟା, ଇ ଛକଟା, ଯେନ କି ଗୁଟେ ଗ୍ୟାରେଜଟେ ଅଛେ ହେଲା। ଗ୍ୟାରେଜର ଠିକ୍ ଇ ଫାର୍ଷ୍ଟ ଯେନ୍ ଯାଇଛେ ଆମର୍ ରାଇଟ୍ ସାଇଡ୍ ରାସ୍ତାଟା, ଇଟା ଚେରୁପାଲି ଯିବ, ଇ ଆମର୍ ସିଧା ଗଲେ ଚେରୁପାଲି, ଇଟା ଗଲେ ଆମର୍ ହେ ସାଇଡ୍। ଲେଖା ହେଇଛେ ବି 1008 କୁଣ୍ଡୀୟ ବିଶ୍ୱଶାନ୍ତି ରାମ ଯଜ୍ଞ ବୋଲିକରି, ଯେନ୍ଟା କି ପୁରା ସିଧା ସିଧା ଲେଖା ହେଇଯାଇଛେ। ତ ଇ ସୁତରେ ଯିବାରେ ପଡ଼ବା ତମକୁ, ତାପରେ ପଲେଇ ଆସବା, ଚେରୁପାଲି ଛାଡ଼ି ଦେବାର ଅଛି ହେଲା। ଏଟା ଦିଗସିରା, ଦିଗସିରା ବସ୍ ଷ୍ଟପ୍। ଦିଗସିରା ବସ୍ ଷ୍ଟପ୍। ଇଆଡ଼େ ଏଟା କେନ୍ ଗାଁ ଏଟା? ବହୁତ ଭିଡ଼ ଗାଇଜ୍, ବହୁତ ଭିଡ଼। ତାର ମାନେ ବହୁତ ଲୋକ୍ ତାର ମାନେ ଆନା ଜାନା ହଉଛନ୍। ମୁଇଁ ତମକୁ ଆଗକେ ଟିକେ ଚାଲ ଦେଖାମି। ନିଶ୍ଚିତ ଭାବେ ଯେନ୍ ଯେନ୍ ମାନେ ଦେଖୁଛ, ଟ୍ରାଏ କର ଆସବାର୍ ଲାଗି, ଏନ୍ତା ଚାନ୍ସ ନି ମିଲେ, ଯେନ୍ଟା କି ଆମର ଓଡ଼ିଶାର ବଡ଼ ଯଜ୍ଞ କୁଣ୍ଡ ହଉଛେ 1008ଟା ବେଲେ। ଗୁଟେ ଏକ୍ସପେରିଏନ୍ସ ନିଅ, ତାର ମାନେ ଯଜ୍ଞ ଦେଖ, କେନ କେନ ଆସୁଛନ୍ ବାବା ମାନେ ବି। ମୁଇଁ ଚାଲ ଆଗକେ ଦେଖଉଛେଁ, ଚାଲ ଦେଖୁଁ ଆଗକେ କେତେ ଭିଡ଼ ହଉଛନ୍, ମୁଇଁ ତମକୁ ଦେଖଉଛେଁ। ଆଉ 100 ମିଟର ଆଡ଼େ ଅଛେ ବୋଧେ। ସବୁ ଗାଡ଼ି ଜୁଟୁଛେ, ଦେଖ ତ ଗାଡ଼ି ଇଟା। ଇଆଡ଼େ ବି ଟେମ୍ପୁ ଟୁମ୍ପା ମାନେ ଏଟା ରହି ବସିଛେ ଏଟା। ଜାମ୍ ହେଇଗଲା ଆମର ଆଗାଡ଼େ। ଦେଖି ପାରୁଥିବ, ଇଟା ଚାର୍ ଚକିଆର ଲାଇନ୍‌ରେ ଆମେ ଯାଉଥିନୁ। ଠିକ୍ ଏନ୍ତା ଇ ସାଇଡ୍‌ରୁ ଚାର୍ ଚକିଆ ମାନେ ଇଆଡ଼ୁ ଗଲେ ବୋଲିକରି ଇନ ଦେଖ, ଇଟା ଟିକେ ଜାମ୍ ଲାଗିଗଲା ଇଟା ଜଷ୍ଟ। ତ ଏନ୍ତା ଭୁଲ ନାଇଁ କରବାର କଥା। ଆମେ ଜାନିକରି ଆମର ଗାଡ଼ିକେ ଇ ସାଇଡ୍ ନି ନେଇ, ନିଲେ ଯାଉଥିଲା, ଆମେ ବି ନେଇ পাৰিଥିତୁ। ଦେଖି ପାରୁଥିବ, ଠିକ୍ ସେମ୍ ଇ ଗାଡ଼ି ବି ହେ ଭୁଲ କରବାର ଲାଗି ଯାଉଛନ୍, ଏଟା ଦେଖ। 200-300 ମିଟର ଆଗେ ସେଟା, ଲେକିନ୍ ଫିର୍ ବି ଆମେ ଏତେ ଦୂରୁ ତାର ମାନେ ଏଇଟା ଲାଇନ୍‌ରେ ରହିଗଲୁ ନ। ମୋର୍ ଭଏସ୍ କ୍ଲିୟର ରହୁଛେ କି ନି ଅଛେ ଜାନି ନି ପାରେ, ଫିର୍ ବି ଆଡଜଷ୍ଟ କରବ, ଶୁନବାର। ବହୁତ ଦିନ ତାର ମାନେ ନଏଜ୍ ଅଛେ। ଦେଖ, ଅଟୋ ମାନଙ୍କର ଫାଇଦା ଦେଖ, ମଝିରେ ଆସିକରି ସିଧା ମଝି ଇଟା କରିଦଉଛନ୍। କାଣା ଆର୍ ତମକୁ ଦେଖାମି ବିଲେ, ଦେଖ। ଗାଡ଼ି ମାନେ ଯାଉଛେ ହେଲା। ସିଧା ଯିବା। ଆଗକେ ଯେଇ ନି ପାର, ବିଲକୁଲ ଆଗକେ ଯେଇ ନି ପାର। ଦୁଇ ଚକିଆ ମାନେ ଠିକ୍ ଅଛେ, ଚାର୍ ଚକିଆ ଆନିଛ। ଚାର୍ ଚକିଆ ବାଲେ ଏଇଟା ଏନ୍ତା ଧୀରେ ଧୀରେ ପାହେ ପାହେ ଏନ୍ତା ଏକା ଯିବନ ଏଇଟା। ଅଧା ଉତରି କରି ବି ଇନ ଯିବାର୍‌କେ ପଡ଼ବା। ସେ ଗାଡ଼ି ସେନ ଦେଖ, ଏଇଟା ବ୍ୟାକ୍ କରିଦଉଛେ, ଠିକ୍ ଜାଗା ଜାନି କରି ବ୍ୟାକ୍ କରୁଛେ ସେ। ତ ଏଇଟା ବୋଧେ ପୁଲିସ ଫୋର୍ସ ମାନେ ତାର ମାନେ ଯାଇ ପାରୁଛନ୍। ଇ ଗାଡ଼ି ବାଲେ ମଝିରେ ମାନେ ଇଟା ନି କରିଥିତେ ବେଲେ ଏନ୍ତା ନି ହେଇଥିତା ଏଇଟା। ଫିର୍ ବି ସାଡ଼େ ବହୁତେ ତାର ମାନେ ଭିଡ଼ ଅଛନ୍ ତାର ମାନେ। ମୁକେଶ ମହାଲିଙ୍ଗ ଆଜ୍ଞାକେ ଦେଖମା, ହାଇଡେ ମାରିଦମା, ହାଇଡେ। ସାର୍ ଇଆଡ଼େ ନି ଦେଖି ପାରଲେ, ବିଜି ଅଛନ୍। MLA। ଭିଡ଼ ଏତେ ଇଟା ଭିଡ଼ ଯେ ମୁଇଁ ଭିଡ଼ରେ ତାର ମାନେ କ୍ଲିୟର କରି କରି ମୋର୍ ତଣ୍ଟି ବି ଶୁଖି ଗଲା। ତମେ ଭିଡ଼ିଓ ଦେଖି ପାରୁଥିବ ତାର ମାନେ ଏତେ ଭିଡ଼ ଯେ ଭିଡ଼ିଓ କ୍ଲିୟର କରି କରି। ଶୁନ ଦାଦା, ଟିକେ ବ୍ୟାକ୍ କର, ହେନକେ ଲଗେଇ ଦିଅ, ହେନକେ। ହଁ, ହଁ। ମଜା ନି ଲାଗେ ସାର୍, ମଜା ଲାଗେ। ଦା, ଟିକେ ଆଗେ, ଆଗେ ଟିକେ। ହଁ। ବହୁତ ଭିଡ଼ ଦେଖି ପାରୁଥିବ। ମୁଇଁ ତାର ମାନେ ଅଧା ଘଣ୍ଟା ହେଲାନ ତାର ମାନେ ଫସି କରି ଥିଲେ ଯେ ତାର ମାନେ ଲାଷ୍ଟକେ ଆମକୁ ଚାଲି କରି ହିଁ ଆସବାର୍‌କେ ପଡ଼ଲା ତାର ମାନେ। ଏତେ ତାର ମାନେ ଭିଡ଼ ଭାଇ, ଦେଖି ପାରୁଥିବ। ତମେ ବି ପାରୁଛ ବେଲେ ପଲେଇ ଆସ, ଏଇଟା ନେଇଯିବ। ବହୁତ ପୁରା ଅଧା ଘଣ୍ଟା ହେଲା ତାର ମାନେ ଗାଡ଼ିରୁ ଆମେ ଉତରି ହିଁ ନି ପାରି। ମୁଇଁ ତମକୁ ଦେଖଉଛେଁ କେତେ ଦୂର ଭିଡ଼ ଅଛେ ଯେ ତାର ମାନେ ଖାଲି ତମେ ଭିଡ଼ ଦେଖ। ଭିଡ଼ କଣ୍ଟ୍ରୋଲ କରବାର୍ ଲାଗି ପୁଲିସ ଫୋର୍ସର କମି ଅଛେ। ପୁଲିସ ଫୋର୍ସ ଇନ ଆର୍ ଟିକେ ତାର ମାନେ ଦରକାର, ଯେନ୍ଟା କି ପୁଲିସ ଫୋର୍ସର ତାର ମାନେ କୋଅର୍ଡିନେଟ ନି କରି ପାରବାର୍। ମୁଇଁ କେତେ କରି ପାରମି କହୁନ୍? ଦେଖି ପାରୁଥିବ, ଫିର୍ ଭି ଅଧା ଘଣ୍ଟା ତାର ମାନେ ହେଇଯିବା। ଷ୍ଟାଣ୍ଡଟା ଅଛେ ତାର ମାନେ ଆମର ନି ହେଲେ ବି 100-200 ମିଟର ହେଇଯିବା। ଏଟା ଦେଖି ପାରୁଥିବ ଷ୍ଟାଣ୍ଡଟା ତାର ମାନେ ଆଗେ। ଫିର୍ ଭି ଏତେ ଦୂର ତକ୍ ତାର ମାନେ ଏତେ ଭିଡ଼ ଯେ ଚାଲବାର ହିଁ ରାସ୍ତା ନିନ ଭଲସେ ତାର ମାନେ। ଚାର୍ ଚକିଆ ତ ଦୂରର କଥା। ତମକୁ 100-200 ମିଟର ଆଗେ ଗାଡ଼ି ରଖିଦେଇ କରି ସିଧା ଚାଲି ଚାଲି ଆସବାର୍ ପଡ଼ବା ଏନକି ଯଦି ଦେଖବାର୍ କେ ହେଲେ। ଆର୍ ଯେତେ ଦିନ ତାର ମାନେ ସରି ସରି ଆସବା, ହେତେ ତାର ମାନେ ଭିଡ଼ ହେବେ। ଚେଷ୍ଟା କରୁନ୍ ସବ୍ ନିଜର ଫ୍ୟାମିଲି, ନିଜର ସାଙ୍ଗସାଥି ମାନଙ୍କର ସାଙ୍ଗେ ପଲେଇ ଆସୁନ୍, ଭିଜିଟ୍ କରିନେବେ, ଯେନ୍ଟା କି ଓଡ଼ିଶାର ବଡ଼ ତାର ମାନେ 1008 କୁଣ୍ଡ ବେଲେ ତାର ଇନ ନେନ। ଦେଖି ପାରୁଥିବ, ଇନ ଟିକେ ଭିଡ଼ ଇନ କମି ଯାଇଛନ୍, ଯେନ୍ଟା କି ଅଟକି ଦେଇଛନ୍ ଲୋକ୍ ବୋଲି କରି ପାଖେ ଟିକେ ନିନ ଏଇଟା। ନିହେଲେ ଇନ ବି ଭିଡ଼ ଲାଗିଯିବାର ସମ୍ଭାବନାଟା ବହୁତ ଅଛେ ତାର ମାନେ। ଏତେ ଦେଖୁଛେଁ, ଆଗକେ ଦେଖୁଛେଁ, ବାକି ଗାଡ଼ି, ଚାର୍ ଚକିଆ ଗାଡ଼ି ଷ୍ଟାଣ୍ଡଟା ଇନ। ଦେଖି ପାରୁଥିବ। ତ ଇନ ଅଛେ ସାଇକେଲ ଷ୍ଟାଣ୍ଡ, ଜଷ୍ଟ ଆମର୍ ଫୋର୍ ହ୍ୱିଲର ଷ୍ଟାଣ୍ଡର ଜଷ୍ଟ ଆଗକେ ଯେତେବେଲେ ପଲେଇ ଆସବ, ଟିକେ ଆଗକେ ସାଇକେଲ ଷ୍ଟାଣ୍ଡଟା ଦେଇଛନ୍। ଆର୍ ମୋର୍ ହିସାବେ ମୁଇଁ ଆଗକେ ଯେ ଦେଖି ପାରୁଛେଁ, ପୁରା ସେଠାନେ ବି ଗୁଟେ ତାର ମାନେ ସାଇକେଲ, ଆମର୍ ବାଇକ୍ ଷ୍ଟାଣ୍ଡଟା ଅଛେ ବୋଧେ। ଆଉ ଏଇଟା ମେନ୍ ଗେଟ୍‌ଟା। ଆଉ ଏଇଟା ମୋର୍ ଆଣ୍ଟି ଦେଖିକରି ମତେ ହସି ଦଉଛନ୍ କଲେ କଲେ। ଆରୁ ଇଆଡ଼େ ବି କିଛି ଷ୍ଟାଣ୍ଡ ମାନେ ତାର ମାନେ ସୁବିଧା ଅଛେ ବୋଧେ। ମୁଇଁ ଦେଖୁଛେଁ ଆର। ବହୁତ। ଷ୍ଟାଣ୍ଡର ସୁବିଧା ଅଛେ, ତାର ମାନେ ଆମର୍ ସିଆଡ଼ୁ ଆଇଲା ଲୋକ୍ ମାନକର୍ ଲାଗି ସିଆଡ଼େ ଷ୍ଟାଣ୍ଡ ଅଛେ, ଇଆଡ଼ୁ ଆଇଲା ଲୋକ୍ ଇଆଡ଼େ ଅଛେ। ଲେକିନ୍ ମଝିରେ ଯେନ୍ ଭିଡ଼ଟେ ହେଇଯାଇଥିଲା, ହେଟା ତାର ମାନେ ମଝି ଗୁଟେ କାର୍ କାଟି ଦେବାର୍ ଲାଗି ହେତେ ଭିଡ଼ ହେଇଥିଲା। ନିହେଲେ ହେନ୍ତା କିଛି ନାଇନ। ଏଇଟା ହଉଛେ ଆମର୍ ମେନ୍ ଗେଟ୍‌ଟା। Main gate. ତ ହେଟା ଷ୍ଟାଣ୍ଡ ବାଲେ ଗଲେ ଷ୍ଟାଣ୍ଡ ଥାଇପାରେ ବୋଧେ ସେ ସାଡ଼େ। ଭିଡ଼ ଦେଖି ପାରୁଥିବ କା, ଟିକେ ଧ୍ୟାନ ସେ ଦେଖ, ଖାଲି ଭିଡ଼ ଦେଖ, ଭିଡ଼। ସୋନପୁରର ଆପଣ କେନ୍ ଅଛନ୍ ଆଜ୍ଞା, ଆସିକି ଆପଣ କମିଟିରେ ଭୋଟ କରୁନ୍, ଆପଣଙ୍କର ପରିବାର ଲୋକ କରିବେ। I think ଇନ ବି ତାର ମାନେ ଖାଇବା ଲାଗି ଦଉଛନ୍, ଆର୍ ଆମର ଇନ ବି ତାର ମାନେ ଭୋଜନଟା, ଏଇଟା ପ୍ରସାଦ ସେବନଟା ଦୁହି ଆଡ଼େ ତାର ମାନେ ଏଇଟା ଅଛେ। ଠିକ୍ କରିଛନ୍, ଠିକ୍ ସିଷ୍ଟମ୍ ଏ। ଅନ୍ନ ପ୍ରସାଦ ଏଇଟା ପୁରୁଷ ମାନଙ୍କର ଲାଗି ଖାଲି, I think ଲେଖି ତ ଦେଇଛନ୍ ହେନ୍ତା। ଆର୍ ହେଟା ବି ଗୁଟେ ଅଛେ। ତ ଦେଖୁନ୍, ଇନ ମିକ୍ସ ତ ଅଛନ୍ ଯେ ସବ୍ ଅଛନ୍, ତାର ମାନେ ଲେଖା ହେଇଛେ ପୁରୁଷ ସେବନ ବୋଲିକରି। ଭକ୍ତର ଭିଡ଼କେ ପ୍ରସାଦ ବି ସରି ଯାଇଛେ। ଆସ ପଛେ ଦେମା ବୋଲଛନ୍, ଦେଖି ପାରୁଥିବ ଭିଡ଼ ବି ଯେତେ ତୁମ ପ୍ରସାଦ ଟିକେ ଖାଇବ ବେଲେ ବି ତାର ମାନେ ତମକୁ କଷ୍ଟ କରବାର୍କେ ପଡ଼ବା ମହାପ୍ରଭୁ ତାର ଲାଗି। ଦା, ଓ ଦା, ଦାଦା, ଶୁନ ତ, ପ୍ରସାଦ ଅଛେ କି ସରି ଯାଇଛେ? ପ୍ରସାଦ ଅଛେ କି ସରି ଯାଇଛେ? ସରି ଯାଉଛେ। 15ରେ ବାହାରଲେ ସବୁ କାଉଣ୍ଟରରେ ଖାଲି। ଘେକେ ସରି ଯାଉଛେ ନାଇଁ କେଁ? ଦେଖି ପାରୁଥିବ, ଦାଦା ବି ତାର ମାନେ କହି ଦଉଛନ୍, ଘେକେ କାଉଣ୍ଟର ମାନେ ଖାଲି ହେଇଯାଉଛେ ବୋଲଛନ୍, ତାର ମାନେ ଯେତେ ଭିଡ଼ ବି ତୁନ୍। ସାଡ଼ର କାଉଣ୍ଟରକେ ଦେଖି ଦେଖମା, ସାଡ଼େ ଯେନ୍ ଗୁଟେ ଯେନ୍ ଦଉଛନ୍। ତ ସିଧା ଇନ ବଜରଙ୍ଗ ଦଳର ଭାଇ ମାନେ ଯେନ୍ଟା କି ORS ପାଏନ୍ଟା ଦଉଛନ୍, ବଢ଼ିଆ ସୁବିଧାଟେ କରିଛନ୍, ଯେନ୍ଟା କି ଇନ ଖାଉଛନ୍ ନା ପାଖେ ଏଇଟା ORS ପାଏନ୍ଟା ଦଉଛନ୍। ଆମେ ବି ଛିନି ଆଣିଛୁ ବର୍ତ୍ତମାନ। ଗୁଡ୍, ଭଲ୍ ଦା ମାନେ, ତମକୁ ବହୁତ ବହୁତ ଧନ୍ୟବାଦ। ଆଉ ମୁଇଁ ପ୍ରସାଦ ଆର୍ କେତେ ଯୁଗ ପଛେ ପଛେ କରି ଖାଇ ଦେଖମା ପ୍ରସାଦ, ପହେଲା ଦର୍ଶନ କରି ଯାଉଛୁଁ। ମୁଇଁ ଦର୍ଶନ ନ ଦେଖଉଛେଁ ତମକୁ। ଇଟା ଗୁଟେ ପ୍ରସାଦ ତାର ମାନେ ଇନ ବି ଦଉଛନ୍, ତାର ଯେନ୍ଟା କି ପଛେ ଦେଖାମି, ଟିକେ ଅଟକ। ଇନ ବି ହେ ପ୍ରକାର ଭିଡ଼ ହେ, ଦୂରୁ ଯେନ୍ଟା କି ଦେଖଲେ ଜନା ପଡୁଛେ। ଆମର ଏଇଟା ଦେଖିପାରୁଥିବ ବଜରଙ୍ଗ ଦଲ ଡୁଙ୍ଗରିପାଲି ସେବା ସୁରକ୍ଷା ସଂସ୍ଥା। ଏଟା ଯଜ୍ଞ କୁଣ୍ଡଟା। ଯଜ୍ଞ କୁଣ୍ଡଟା ଆମର ଅଛି ଇଆଡ଼େ। ସବୁବେଲେ ଆନାଉନ୍ସ ହଉଛେ ଯେନ୍ଟା କି ତାର ମାନେ ନିଜର ଛୁଆ ପୁତାକେ ସାଙ୍ଗେ ରଖ, ବିଛୋଡ଼ ହେଇଯାଉଛନ୍ ବହୁତେ ତାର ମାନେ। ଆର୍ ଇନ ଆଉ ଗୁଟେ ଜିନିଷ ସବ୍ ଶୁନିଥିବାର୍ ପାଇଥିବ, ଯେନ୍ଟା କି ଚୋରି ହଉଛେ ବୋଲଛନ୍। ମୁଇଁ ବି ତାର ମାନେ ଆମର ଇନକେ ଆସବାର ଆଗରୁ କଥା ହଉଥିଲେ କି କେନ୍ ତାର ମାନେ ଆମର ସୁନା ସୁନି ଚୁରେଇ ନଉଛନ୍ ଇଟା ସେଟା ବୋଲିକରି, ଦୁଇ ଲୋକେ ଧରିଥିଲେ ବି କାଣା ବୋଲୁଥିଲେ। ତ ସେ ପ୍ରତି ବି ସାବଧାନ ରହିବ ବୋଲିକରି ସବୁବେଲେ ତାର ମାନେ ଆନାଉନ୍ସ କରୁଛନ୍, ଯେନ୍ଟା କି ସଫା ସଫା ନିଜର ସୁନା ରୂପା ଛୁଆ ପୁତାକେ ସବୁ ସଙ୍କଲି କରି ରଖ ବୋଲିକରି ସବୁବେଲେ ଆନାଉନ୍ସ ହଉଛେ, ଯେନ୍ଟା କି ଭଲ୍ କଥା ବି ଏ। ଏହା ଯଜ୍ଞ ହଉଛେ କି ଖାଲି ଯେ ହେଟା ଟିକେ ତାର ମାନେ ଆମେ ଦେଖିପାରମା, ମୁଇଁ ଦେଖେଇ ଦଉଛେଁ ର ଟିକେ ଅଟକ। ଦେଖିପାରୁଥିବ ଯଜ୍ଞଟା ତାର ମାନେ ଇନ ହେସି। ଇହାଦେ ବୋଧେ ସରିଗଲାନ କି କାଣା ଯେ ମୁଇଁ ତ ନି ଜାନିପାରେ। ତ ହେନ ମଝିରେ ଯେନ୍ଟା କି ମେନ୍ ଠାନେ ଇଟା ହଉଛେ ବୋଧେ, ମୁଇଁ ପଛରେ ଦେଖୁଛେଁ ଇନ ଯେନ୍ ମାନେ ତାମାନେ ଅଛନ୍। କମିଟି ପିଲାକେ ତ ନି ଭେଟବାର୍ ଯେ। ଭାଇ, ଇଟା କାଣା ଜାନିଛ? ଇନ ତାର ମାନେ ଇଟା କେନ୍ ନି କରବାର୍ କି କାଣା? ନାଇଁ, ଇଟା ମାନେ ନୁହେଁ ବୁକ୍ ହୁଏ ତାହେଲେ। ଏଟା ଫିଲ୍ ଅପ୍ ନୁହେଁ ହେବାର ତାହେଲେ। କେନ୍ କେନ୍ଟା ଫିଲ୍ ଅପ୍ ହେଇଛେ? କାଣା କାଣା ଇଟା ତାର ମାନେ? ସିଆଡ଼ରଟା ମାନେ। ହଁ, ହଁ, ତାର ମାନେ ହେଟା ଯେନ୍ଟା ମାନେ ଇଟା ତାର ମାନେ ଫିଲ୍ ଅପ୍ ହେଇକରି ଇଟା କରିଛେ। ହଁ, ହଁ। ଇଟା ନି ବସବାର୍ ତେ? ନାଇଁ, ନାଇଁ ବସବାର୍ ତାହେଲେ। କେଭେ ତ ଇଟା କେନ୍ତା କେନ୍ତା ବସୁଛନ୍ ଇଟା ତାର ମାନେ? କେନ୍ତା ବୋଲେ, କାଣା ଗୋଟେ ଇଟା କରିଛନ୍, କେତେ ଗୋଟେ ସହାୟତା ରାଶି କି ଆମର ଦାନ କେତେ ଟଙ୍କାର ଗୋଟେ ଦାନ ଦେଇକି ଇଟା ରଖିଛନ୍। ଆଉ ସେତେ ଇଟା କଲା ପରେ ଯଜ୍ଞ କୁଣ୍ଡ ଇଟା କରୁଛନ୍। ହଁ, ହଁ। ତମେ ଏଟା କେତେ ବେଲୁ ଆଇସିଛ? ଆମେ ଆସ୍ଲୁନ 11 ବଜେନୁ। ବେଲେ ଏତେ ବେଲେ ତ ସରିଗଲାନ ଯଜ୍ଞ କି କାଣା? ନାଇଁ, ସକାଲୁ ସକାଲୁ ଯଜ୍ଞ ହଉଛେ, ଇହାଦେ ପ୍ରସାଦ ସେବନ କରୁଛନ୍ ବହୁତ ଲୋକ ତ, ହେଇକରି। ବେଲେ ଇହାଦେ ଯଜ୍ଞଟା ସରିଗଲାନ ନି କେଁ? ହଁ, ହଁ, ଇହାଦେ ସରିଗଲାନ। ଫେର୍ ରାତିରେ ବି ତ ଧୁନି ଇଟା କରୁଛନ୍ କେଁ ସେ। ରାତି ବି ହଉଛେ କେଁ? ହଁ। ତ ଦେଖିପାରୁଥ, ଆମେ ଯଜ୍ଞ ବି ଦେଖମୁ ବୋଲିକରି ଆସିନୁ, ଯେନ୍ଟା କି ସରିଗଲାନ, ଏତେ ବେଲ୍ ହେଲା ଯଜ୍ଞ ବି। ତ କିଛି କଥା ନି, ଦେଖି ନି ପାରଲୁ, ରାତି ବି ଆସି ତ ରହି ନି ପାରୁ। ନିଲ ମୁଇଁ ତମକୁ ଦେଖେଇ ଦେଇଥିନି ଯଜ୍ଞଟା କେନ୍ତା କେନ୍ତା କରୁଛନ୍। ଚାରିଆଡ଼େ ତାର ମାନେ ଘେରା ଦେଇ ଦେଇଛନ୍, ଆର୍ ତାର ମାନେ ବାହାରୁ ତମେ ସବୁ ଯଜ୍ଞକେ ଦେଖି ପାରବ। ଏଇ ସାଇଡ୍କେ ପଲେଇ ଆସଲେ ତାର ମାନେ ଇନ ହଉଛେ ପାରାୟଣ, ଯେନ୍ଟା କି ମୁଇଁ ଦେଖି ପାରୁଛେଁ କିଏ ଅଛନ୍ ବ୍ୟାସ ଯେ ମୁଇଁ ଦେଖୁଛେଁ ର, ଟିକେ ର। ଏଟା ଆମର ମୀନା ବଜାର ରୋଡଟା ବୋଧେ ମଝିଟା, ଯେନ୍ଟା କି ଇନ ବି ଏତେ ଭିଡ଼, ତାର ମାନେ ଦେଖି ପାରୁଥିବ କେତେ ଭିଡ଼ ଯେ ତାର ମାନେ। ପାରୁଥିବ, ଏଇଟା ଆମର ହଉଛେ ସେ ସେକେଣ୍ଡ ପ୍ରସାଦ ସେବନ ସ୍ଥାନ, ଯେନ୍ଟା କି ଇନ ବି ପ୍ରବଳ ଭିଡ଼ ଅଛନ୍ ଯେନ୍ଟା। ଦେଖ ଯେ, ଆଗକେ ଚାଲ। ଦୁଇ ଦୁଇଟା ରଖି କରି ବି ତାର ମାନେ ଏତେ ଲୋକ ଭିଡ଼ ଯେ ମୁଇଁ ଆର୍ କାଣା କହେମି, ବହୁତ ଲୋକ ଭିଡ଼। ଛପନ ପହରିଟା ହଉଛେ ଏଇ ଜାଗାରେ, ଛପନ ପହରି। ଦେଖ ଯେ ଟିକେ ଯାଇକି ଝଲକ ଦେଖ ଯେ। ଛୁଆ ଖେଲାବାର୍ ଲାଗି ଦେଖ, ବହୁତେ ଗାଡ଼ି ମାନେ ଲାଗିଛେ ଛୁଆ ମାନକର୍ ଲାଗି, ଛୁଆ ଖେଲାବ ଖାସ୍। ଏଟା ବାହାରଲୁ ନ ଯିବାର୍ ଲାଗି, ଷ୍ଟାଣ୍ଡ ନୁ ଆନି ପକାଲୁ ଗାଡ଼ି, ଲେକିନ୍ ଏଟା ବାଟେ ଷ୍ଟାଣ୍ଡ ନୁ ଜଷ୍ଟ ଖାଲି ଉପରେ ଚଢ଼ାଲୁ ନ, ଆଉ ଇନ ପୁରା ଏନ୍ତା ଷ୍ଟପ୍ ଅଛେ ଏଟା। ଏଟା ଆଗାଡ଼େ ଯେତେ ଲାଗିଯାଇଛେ ପୁରା ଏଟା ଏନ୍ତା ଗଲୁ, ଏଟା 20 ମିନିଟ୍ ହେଲାନ ଏନ୍ତା ଅଟକିଛୁ ଏଟା। ଆଉ ପଛଆଡ଼େ ଦେଖି ତ, ପଛଆଡ଼େ ବି ଲାଗିଯାଇଛେ। ପୁରା ବିଲକୁଲ ଏନ୍ତା, ଯେନ୍ ଗାଡ଼ି ଯେନ୍ତା ଅଛେ ପୁରା ହେନ୍ତା ଅଛେ। ହେତେ ଆସଲା ବେଲେ ଆସଲୁ ହେଲେ ଟିକେ ଟିକେ, ଲେକିନ୍ ଗଲା ବେଲେ ଏଇଟା ପୁରା ଷ୍ଟପ୍। 20 ମିନିଟ୍ ହେଲାନ ଭାଇ, ପୁରା ଏନ୍ତା ଷ୍ଟପ୍ ଅଛେ ପୁରା ଏଇଟା। ଇ ଭିଡ଼ଟା ଯେତେ ଅଛନ୍ କ୍ଲିୟର କରବାର୍ ଲାଗି କମ୍ ସେ କମ୍ ଆମକୁ 1 ଘଣ୍ଟା ପ୍ଲସ୍ ଲାଗିଗଲା। ଆଉ ଭିଡ଼ଟା ଏପ୍ରକ୍ସ 1.5 କିଲୋମିଟର ତ ହେଇଯିବେ। ମୁଇଁ ଫାଷ୍ଟ ଫରୱାର୍ଡ କରିଦେଇଛେଁ, ଦେଖ ଆଗକେ। Say what you wanna say to me now. I wanna wake up with you in the morning. Show me there's nothing fake to me now. I wanna wake up with you in the morning. Say what you wanna say to me now. I wanna wake up with you in the morning. Show me there's nothing fake to me now. I wanna wake up with you in the morning. Turn this room, turn it to an ocean. Let me float around. Eyes closed, eyes closed, like we're dreaming even when we're not. You and me got a whole lot of meaning, I don't know how. You and me just know how it feels when we're falling in love. Say what you wanna say to me now. I wanna wake up with you in the morning. Show me there's nothing fake to me now. I wanna wake up with you in the morning. Say what you wanna say to me now. I wanna wake up with you in the morning. Show me there's nothing fake to me now. I wanna wake up with you in the morning. We can do nothing, do nothing at all. So what, so what? If you're stupid, then you know there's nothing wrong. You and me got a whole lot of meaning, I don't know how. You and me just know how it feels when we're falling in love. Say what you wanna say to me now. I wanna wake up with you in the morning. Show me there's nothing fake to me now. I wanna wake up with you in the morning. Say what you wanna say to me now. I wanna wake up with you in the morning. Show me there's nothing fake. Finally ଆମେ ଏଟା ପହଞ୍ଚି ଗଲୁ ଲୁଇସିଆକେ, ଯେନ୍ତା ସେନ୍ତା କରି କରି ଭିଡ଼ ଭାଡ଼ କରି ଦେଖା ଦୁଖି କରି କରି। ବହୁତ ଭିଡ଼ ରେ ଭାଇ। ଗାଏସ୍, ସବ୍ ଖାଇକେ ଯିବାର କଥା, ଦେଖି କରି ଆସ। ହଁ, ଚାଲୁରା ସିଙ୍ଗଡ଼ା ମିକ୍ସ। ତ ଆମେ ଏଟା ଲୁଇସିଆକେ ପହଞ୍ଚି କରି ଖାନା ପିନା କରି କରି ସାଡ଼େ ବୋଲେରୋ ରଖିଦେଇଛନ୍। ଆମେ ଏଟା ଖାଇ ପଲେଇ ଆଇଛୁଁ। ଠିକ୍ ଅଛେ, ନେକ୍ସଟ ଭ୍ଲଗ୍‌ରେ ଦେଖାମା। ଜୟ ଶ୍ରୀ ରାମ।